ହାଏ ଫ୍ରେଣ୍ଡସ୍, କେନ୍ତା ଅଛ ଆପଣମାନେ ସବୁ? ଆଜି ଆମେ ବନାମା ମାଛ୍ ତରକାରୀ। ଇଟା ମୋର୍ ମା ମାଛ୍‌କେ ବାଛି କରି ଆନଲା। ଏବେ ଆମେ ଇନେ ହଲ୍ଦି ଆଉ ନୁନ୍ ଦେଇକରି ଆମେ ମାଛ୍‌କେ ପୁରା ଭଲ୍‌ସେ ଛାନି ଦେମା, ଯେନ୍ତା କି ହଲ୍ଦି ଆଉ ନୁନ୍ ସବୁଆଡ଼େ ଭଲ୍ ଭାବେ ଲାଗିଯିବା। ଦେଖିପାରୁଥିବେ, ଦେଖ, ପୁରା ବଢ଼ିଆ ସେ ଲାଗିଗଲା। ଏବେ ଆମେ ମାଛ୍‌କେ ଛାନି ଦେମା। ମୁଡ଼୍‌କେ ଆଗ ଇଟା ମୁଇଁ ଛାନି ଦଉଛେଁ। ଆଜି ମୁଇଁ ନାଇଁ ରୋଷେଇ କରବା, ଆଜି ମୋର୍ ଦିଦି ରୋଷେଇ କରୁଛେ। ତ ସେ କହେଲା, ମୁଇଁ ଆଜି ରାନ୍ଧମି, ତୁଇ ଭିଡ଼ିଓ କର ବଏଲା, ତ ସେଥିର୍ ଲାଗି ମୁଇଁ ଇଟା ଭିଡ଼ିଓ କରି ଦଉଛେଁ, ସେ ରାନ୍ଧୁଛେ। ତାପରେ ଏବେ ଆମେ ଇନେ ଖଣକେ ଏବେ ଛାନିଦେମା ପୁରା ଭଲ୍‌ସେ ରେଡ଼୍ କରି। ଦେଖିପାରୁଥିବେ, ପୁରା ରେଡ଼୍ ରେଡ଼୍ କରି ଭାଜିଦେମା, ସରି, ଛାନିଦେମା। କାହା କାହାକେ ଏନ୍ତି ଛାନଲା ମାଛ୍ ଭଲ୍ ଲାଗ୍ସି ଯେ ଟିକେ କମେଣ୍ଟ କରବ, ମତେ ତ ବହୁତ ଭଲ୍ ଲାଗ୍ସି। ଦେଖ, ଆମର୍ ମାଛ୍ ବି ପୁରା ଛାନି ହେଇଗଲା। ଏବେ ଆମେ ଏଟାକେ ଅଲଗା ଠାନେ କାଢ଼ିଦେମା। ଦେଖିପାରୁଥିବେ, ଏଇଟା ସବୁ ମୁଇଁ ମାଛ୍ ଛାନିଦେଲି। ଏବେ ଆମେ କଢ଼େଇରେ ତେଲ୍ ଟିକେ ଦେମା, ଏଇଟା ସୋରିଷ ତେଲ୍। ତାପରେ ଆମେ ଜିରା ଟିକେ ଦେଇଦେମା। ଜିରା ଫୁଟଲା ପରେ ଆମେ ଇନେ ପିଆଜ୍ ଦେଇଦେମା। ପିଆଜ୍‌କେ ପୁରା ଭଲ୍‌ସେ ରେଡ଼୍ କରି ଭାଜିଦେମା ଟିକେ। ମୋର୍ ଭିଡ଼ିଓ ଭଲ୍ ଲାଗଲେ ମୋର୍ ଚ୍ୟାନେଲ୍‌କେ ଟିକେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଲାଇକ୍, ସେୟାର, କମେଣ୍ଟ ବି ଟିକେ କରିଦେବେ। ତାପରେ ଏବେ ଆମେ ଇନେ ଇଟା ମସଲା ଦେଇଦେମା। ଇ ମସଲାରେ ମୁଇଁ ଇଟା ଜିରା ଧନିଆ ପାଉଡ଼ର, ହଲ୍ଦି ପାଉଡ଼ର, ଲଙ୍କା ପାଉଡ଼ର ଆଉ ଅଦା ରସୁଣ ପେଷ୍ଟ କରିଦେଇଛେଁ। ମସଲାକେ ଦେଇଦେମା ଆଉ ଆମେ ଭଲ୍‌ସେ ପୁରା ଭାଜିଦେମା। ମାଛ୍ ତୁନ୍‌ରେ ଆପଣମାନେ ମସଲାକେ ଟିକେ ଯଦି ଭଲ୍‌ସେ ନାଇଁ ଭାଜ୍‌ବେ ବଏଲେ ତରକାରୀଟା ଟିକେ ଭଲ୍ ନାଇଁ ଲାଗେ। ତ ମସଲାକେ ଟିକେ ଆପଣମାନେ ପୁରା ଭଲ୍‌ସେ ଭାଜ୍‌ବେ। ଦେଖିପାରୁଥିବେ, ମସଲା ବି ପୁରା ଭାଜି ଆସ୍ଲାନେ, ତେଲ୍ ଛାଡ଼ିଦେଲାନ। ଏବେ ଆମେ ଇନେ ଟମାଟୋ ଦେଇଦେମା। ଟମାଟୋ ଦେଇକରି ଆମେ ଭଲ୍‌ସେ ଟିକେ ଏଟାକେ ମିକ୍ସ କରିଦେମା। ଆଉ ଇନେ ଆମେ ସ୍ୱାଦ୍ ଅନୁସାରେ ନୁନ୍ ଟିକେ ଦେଇଦେମା। ଆପଣମାନେ ଆପଣଙ୍କ ହିସାବରେ ଦେବେ ନୁନ୍, ଯାହାକେ ଯେତେ ପସନ୍ଦ ସେତେ। କମ୍ ନୁନ୍ ଖାଇଲେ କମ୍ ନୁନ୍ ଦେବେ, ଅଧିକ୍ ଦେଲେ ଅଧିକ୍। ତାପରେ ଆମେ ଭଲ୍‌ସେ ଟିକେ ମିକ୍ସ କରିଦେମା ଆଉ ଗ୍ୟାସ୍‌କେ ଟିକେ ଲୋ କରିଦେମା, ନାଇଁ ହେଲେ ମସଲାଟା ପୋଡ଼ିଯିବା। ଏବେ ଆମେ ଟମାଟୋ ବିଲ୍ଲା ପତେ ଆମେ ମସଲାକେ ପୁରା ଭଲ୍‌ସେ କଷିଦେମା। ଏନ୍ତା କରି ଟିକେ ଟିକେ କରିଦେଲେ ଟମାଟୋଟା ଜଲ୍ଦି ବିଲି ଯାଏସି। ମସଲାକେ ପୁରା ଭଲ୍‌ସେ କଷିଦେଲା ପରେ ଆମେ ଇନେ, ମୁଇଁ ଇଆଡ଼େ ଇଟା ଗରମ୍ ପାଣି କରିଛେଁ। ଗରମ୍ ପାଣିକେ ଏବେ ଆମେ ମସଲାରେ ଦେଇଦେମା। ମସଲା ବି ପୁରା ଭଲ୍‌ସେ ଭାଜି ଯାଇଥିଲାନେ। ଏବେ ଆମେ ଇନେ ଗରମ୍ ପାଣି ଦେଇଦେମା। ଗରମ୍ ପାଣି ଦେଲେ ତରକାରୀଟା ଟିକେ ବହୁତ ଜଲ୍ଦି ହେସି। ଥଣ୍ଡା ପାଣି ଦେବେ ବୋଲେ ଫୁଟବାର୍ ଲାଗି ଟିକେ ଟାଇମ୍ ଲାଗ୍ବା, ତ ସେଥିର୍ଲାଗି ଗରମ୍ ପାଣି ଏଥିରେ ଦେଇ ଦଉଛେଁ ମୁଇଁ। ତାପରେ ଏବେ ଆମେ ଇନେ ଖଡ଼ା ମସଲା ପାଉଡ଼ର ଟିକେ ଦେଇଦେମା। ଆପଣମାନେ ଖଡ଼ା ମସଲା ଗୁଟାଟାରେ ବି ଦଉଥିବେ, ଏଇଟା ମୁଇଁ ଖଡ଼ା ମସଲାକେ ପାଉଡ଼ର କରିଦେଇଥିଲି, ପାଉଡ଼ରକେ ଟିକେ ଦେଇଦେଲି। ଖଡ଼ା ମସଲା ଦେଲେ ଗରମ, ସରି, ବାସ୍ନାଟା ବହୁତ ହେସି। ତାପରେ ଏଇଟା ଆମେ ଝୋଲ୍ ଫୁଟଲା ପରେ ଆମେ ଯେନ୍ ଭାଜି କରି ମାଛ୍ ରଖିଥିନା, ସେଟାକେ ଦେଇଦେମା। ଆଉ ଏବେ ଫୁଟବାର୍ ଲାଗି ଟିକେ ଆମେ ଛାଡ଼ିଦେମା। ଦେଖ, ପୁରା ଫୁଟି ଆସ୍ଲାନେ। ଏବେ ଆମେ ଇନେ ଫିସ୍ ମସଲା ଟିକେ ଦେଇଦେମା। ଫିସ୍ ମସଲା ଦେଲେ ବେଶୀ ଟେଷ୍ଟ ଲାଗ୍ସି, ତ ସେଥିର୍ ଲାଗି। ଏବେ ଆମେ ଏଟାକେ 5 ମିନିଟ୍ ଫୁଟବାର୍ ଲାଗି ଛାଡ଼ିଦେମା। ତାପରେ ରେଡ଼ି ହେଇଯିମା ଆମର୍ ମାଛ୍ ତରକାରୀ। ଦେଖ, ରେଡ଼ି ହେଇଗଲା ଆମର୍ ମାଛ୍ ତରକାରୀ। Thank you, bye.